ମା ସମଲେଇ ବଏଲେ କିଏ? କେନ୍ତା କିସ୍ମେ ମା ସମ୍ବଲପୁରକେ ହିଁ ବାଛିଥିଲା ନିଜର ବାସସ୍ଥଳୀ? କେନ୍ତା କିସ୍ମେ ସେମେଲ୍ ଗଛ ତଲେ ଉଭା ହେଇଥିଲା ମା ସମଲେଇ? ଇ ନୂଆଖାଇ ବଏଲେ କାଣା? ଇ ନୂଆଖାଇ କେବେଠାନୁ ଆରମ୍ଭ ହେଇଛେ? ଇତାର ସବୁ ରହସ୍ୟ ଜାନବାର୍ ଲାଗି ଆସୁନ୍ ଦେଖମା ଇତାର ସମ୍ପୂର୍ଣ୍ଣ ତଥ୍ୟ, ମା ସମଲେଇ ଆରୁ ନୂଆଖାଇର ଗୁପ୍ତ ରହସ୍ୟ। ପହେଲା ସମ୍ବଲପୁରକେ ପାଟଣା ରାଜ୍ୟ ବୋଲିକିରି ଜଣାଯାଉଥିଲା। ସମ୍ବଲପୁରେ ଯେନ୍ ରାଜା ଶାସନ କରୁଥିଲେ, ତାଙ୍କର ଦୁଇଟା ପୁଅ ଥିଲେ। ଗୁଟେକର୍ ନାଁ ନରସିଂହ ଦେବ ବେଲେ ଆଉ ଗୁଟେକର୍ ନାଁ ବଳରାମ ଦେବ। ରାଜ୍ୟ ଠିକ୍ ହିସାବେ ଚଲୁଥିଲା। ଥରେ କାଣା ହେଲା, ପାଟଣା ରାଜ୍ୟର ରାଜା ବୃଦ୍ଧ ଅବସ୍ଥାରେ ପ୍ରାଣତ୍ୟାଗ କଲେ। ଇତାର ପରେ ତାଙ୍କର୍ ରାଜ୍ୟକେ ଦୁଇ ଭାଗରେ ବିଭକ୍ତ କରି ଦିଆଗଲା। ଗୁଟେ ଫାଲ୍‌କେ ଦେଲେ ନରସିଂହ ଦେବକେ, ଆର୍ ଗୁଟେ ଫାଲ୍‌କେ ଦେଲେ ବଳରାମ ଦେବକେ। ବଳରାମ ଦେବକର୍ ଭାଗେ ଯେନ୍ଟା ପଡ଼ଲା, ସେତାର୍ ନାଁ ହେଲା ହୁମା ରାଜ୍ୟ। ସେହି ହୁମା ରାଜ୍ୟରେ ଗୁଟେ ଗାଁ ଥିଲା, ଯେନ୍ ଗାଁର୍ ନାଁ ହଉଛେ ଚାଉଁରପୁର। ସେ ଗାଁନ ଗୁଟେ ଅନାଥ ପିଲାଟେ ରହୁଥିଲା, ଯାହାର ନାଁ ହଉଛେ ଛାଲୁ। କହେବାର୍‌କେ ଗଲେ ତାର୍ ମା ନାଇନ କି ତାର୍ ବୁଆ ନାଇନ କି ତାର୍ ବଂଶର କିହେ ନାଇନ। ସେ ସମ୍ପୂର୍ଣ୍ଣ ଭାବରେ ଅନାଥ ପିଲାଟେ ଆଏ। ସେ ଚାଉଁରପୁରର ଗଅଁତିଆ ଘରେ ଗାଏ ଚରୁଆଲି ହିସାବେ ହଲିଆ ରହିକିରି ଗାଏ ଚରଉଥିଲା। ଏନ୍ତା କିସ୍ମେ ବହୁତ ଦିନ ଗଲା। ଯେତେବେଲେ ଛାଲୁ ତାର୍ ଯୌବନ ଅବସ୍ଥାକେ ଆଏଲା, ସେ ସେହି ଗାଁର ରଙ୍ଗୀ ନାମକ ଗୁଟେ ଟୁକେଲକେ ଭଲ୍ ପାଇକିରି ନିଜର୍ ଘରକେ ଉଧଲିଆ ଧରି ଆଏଲା। ଆର୍ ସେଦିନୁ ତାହାକେ ଗାଁନୁ ଛି ଛି ଥୁ ଥୁ କରବାର୍ ଲାଗି ସେ ଆର୍ ଗଅଁତିଆ ଘରକେ କାମ୍ କରବାର୍ ଲାଗି ନାଇଁ ଗଲା। ଏନ୍ତା କିସ୍ମେ ଯେତ୍‌କି ସେମାନେ କମାନି ଧମାନି କରିଥିଲେ, ସେନୁ ତାଙ୍କର୍ ପେଟ୍ ପୋଷୁଥିଲେ। ଖରା ମାସର୍ କଥା, ରଙ୍ଗୀ ଆର୍ ଛାଲୁ ମହାନଦୀ ତରାକେ ଥିବାର୍ ଜଙ୍ଗଲକେ କେନ୍ଦୁ ପତର୍ ତୁଲବାର୍ ଲାଗି ଆସ୍‌ଲେ। ସେ ଦୁହି ଲୋକ ବାହାରି ପଡ଼ଲେ ଜଙ୍ଗଲକେ। ଜଙ୍ଗଲେ ଛାଲୁ ଚଢ଼ଲା ଗଛକେ ଆର୍ ରଙ୍ଗୀ ତଲେ ତାହାକେ ଟାକିଥିଲା। ଛାଲୁ ଯେତ୍‌କି କେନ୍ଦୁ ପତର୍ ଆର୍ କେନ୍ଦୁ ତୁଲୁଥିଲା, ସବୁ ତଲକେ ଫିକୁଥିଲା ବେଲେ ରଙ୍ଗୀ ସେ ସବୁକେ ଉଣଉଥିଲା। ଏନ୍ତା କିସ୍ମେ କାଣା ହେଲା, ଖରାର ପ୍ରକୋପ ବଢ଼ିଗଲା। ଛାଲୁ ଯେନ୍ ଗଛ ଉପରେ ଥିଲା, ତାର୍ ତାଲୁକେ ଲାଗଲା ଖରା। ସେ ସେ ଜାଗାନୁ ଖରାର ଉତ୍ତାପକେ ସହ୍ୟ କରି ନାଇଁ ପାରିକରି ଗଛ ଉପରୁ ତଲେ ପଡ଼ିଗଲା। ରଙ୍ଗୀ ସାଙ୍ଗେ ସାଙ୍ଗ ଦୌଡ଼ି ଦୌଡ଼ିକରି ତାର୍ ପାଖକେ ଆଏଲା। ଦେଖଲା, ଅଚେତ୍ ହେଇକିରି ପଡ଼ିଛେ ଛାଲୁ। ଇତାର୍ ପରେ ରଙ୍ଗୀ କାଣା କରବା କାଣା ନାଇଁ ବଏଲା, ତାର୍ କୁଲେ ବସେଇକିରି ଚାରିଆଡ଼କେ ଘେ ଡୁଙ୍ଗି ଦେଖଲା। ଖରା ମାସ୍, ମହାନଦୀନ ଖାଲି ପାଏନ୍। ଦୌଡ଼ି ଦୌଡ଼ି ଗଲା ମହାନଦୀକେ। କୌଣସି ପାତ୍ର ନାଇଁ ଆନିଥିବାର୍ ଲାଗି ତାର୍ ପନତ୍ କାନିକେ ମହାନଦୀର୍ ପାନି ଭିଜେଇ କରି ଧରିକିରି ଆଏଲା ଆର୍ ଛାଲୁର୍ ମୁହେଁ ସେ ପନତ୍ କାନିକେ ଚିପି ଦେଲା। ଯେନ୍ତା ପନତ୍ କାନିକେ ଚିପଲା, ପନତ୍ କାନିନୁ ଝରିଗଲା ପାଏନ୍‌ର ଧାର୍। ସେ ପାଏନ୍ ଧାରୁ ପାଏନ୍ ଦୁଇ ଢୁକା ପାଏଲା ଛାଲୁ। ହେଲେ କାଁ କରବେ, ଛାଲୁର ଅଁଟାର୍ ହାଡ଼ ଭାଙ୍ଗି ଯାଇଥିଲା। ବଡ଼ା କଷ୍ଟେ ରଙ୍ଗୀ ତାର୍ ପିଠିନ ପେଟଗୁନା କରିକିରି ଛାଲୁକେ ଧରିକିରି ନିଜର୍ ଘରକେ ଆଏଲା। ଛାଲୁର୍ ସବୁ ସୁଖ ଦୁଃଖ ବୁଝଲା। ଇତାର୍ ପରେ ଛାଲୁ ଆର୍ କାମ୍ କରବାର୍ ଲାଗି ଯାଇ ନାଇଁ ପାରଲା। ରଙ୍ଗୀ କେତେ ହେଲେ ଖଟବା। ଶେଷକେ ରଙ୍ଗୀ କେନ୍ତା କର୍ମି କେନ୍ତା ନାଇଁ ବଏଲା ଆରୁ ଘର୍ ଘର୍ ଯାଇକିରି ଭିକ୍ଷା ମାଗି ବସଲା। ଖରା ମାସର୍ ଟାଏଁ ଖରା, ଘର୍ ଘର୍ ବୁଲିକିରି ରଙ୍ଗୀ ମାଗୁଛେ ଭିକ୍ଷା। କେନ ଚାଉଲ୍ ପାଉଛେ ତ କେନ ଧାନ୍, ଆର୍ କେନ ଲାତ୍ ବି ପାଉଛେ। ଯେନ୍‌ଟା ମାଗିକରି ଆନୁଛେ, ସେନୁ ସେ ଦୁଇ ଲୋକର୍ ଗୁଜାରଣ ମେଟୁଛେ। ଏନ୍ତା କିସ୍ମେ ଖରା ମାସ୍ ଯାଇକିରି ବର୍ଷା ମାସ୍ ଆଏଲା। ବର୍ଷା ମାସେ ବର୍ଷାର୍ ଲାଗି ଭିକ୍ ମାଗି ଯିବାରଟା ଆରୁ ସମ୍ଭବ ହେଇ ନାଇଁ ପାରଲା। ଇତାର୍ ପରେ ରଙ୍ଗୀ ଚିନ୍ତା କରି ପକାଲା, ଇହାଦେ ମୁଇଁ କେନ୍ତା କର୍ମି? ଆଉ ତ ଭିକ୍ ମାଗି ଯାଇ ନାଇଁ ହୁଏ। କାଣା କର୍ମି, କାଣା ନାଇଁ ବଏଲା। ରଙ୍ଗୀ ଯେତେବେଲେ ଛାଲୁର୍ ହାତ୍ ଧରିକିରି ତାର୍ ଘରକେ ଆସିଥିଲା, ସେ ରୂପାର୍ ମୁଦିଟେ ତାର୍ ଘରୁ ଧରିକିରି ଆସିଥିଲା। ଭିକ୍ଷାବୃତ୍ତି କରବାର୍ ବାଟ୍ ଯେନ୍ତା ତାକେ ଆର୍ କେନ୍ସି ଆଡୁ ନାଇଁ ଦିସ୍ଲା, ସେ ନିର୍ଣ୍ଣୟ ନେଲା ଯେ ସେ ରୂପାର୍ ମୁଦିଟାକେ ବିକି ଦେଇକିରି ସେନୁ ଯେନ୍ ପଏସାଟା ସେ ପାଏବା, ସେ ପଏସାନୁ କିଛି ଦିନ ଚଲବାର୍ ଲାଗି। ସାଙ୍ଗେ ସାଙ୍ଗ ରୂପାର୍ ମୁଦି ବାହାର୍ କରିକିରି ବାହାରି ପଡ଼ଲା ତାଙ୍କର୍ ଗାଁର ଗୁଟେ ସୁନାରୀ ପାଖେ। ସୁନାରୀର୍ ପାଖକେ ଗଲା, ରୂପାର୍ ମୁଦି ତାହାକେ ଦେଲା। ରୂପାର୍ ମୁଦିନୁ ତାହାକେ କିଛି ପଏସା ମିଲଲା। ସେ ପଏସାନୁ କିଛି କିରାନା ସାମାନ ଘିନିକିରି ବେଲ୍ ବୁଡ଼ି ବୁଡ଼ି ବସିଥିଲା ବେଲକେ ନିଜର୍ ଘରକେ ଫେରୁଥିଲା। ବର୍ଷା ମାସ୍, ସବୁଆଡ଼େ କାଦୋ ସରସର। ଯେତେବେଲେ ସେ ଗୁଟେ ଗୁଟେ କରି ପାହାଁ ଆଗକେ ବଢ଼ଉଥିଲା, ଠିକ୍ ଇ ସମିଆକେ କାଣା ହେଇଛେ, ତାର୍ ଗୋଡ଼ଟା କାଦୋନ ଛନଲି ଯାଇକିରି ସେ ତଲେ ପଡ଼ିଗଲା। ସେ ଯେନ୍ ଚାଉଲ୍ ମୁଠେ ରୂପାର୍ ମୁଦି ବିକିକରି ଘିନିକରି ଆନିଥିଲା, ସେ ଚାଉଲ୍ ମୁଠକ ସବୁ ତଲେ ବିଛି ହେଇଗଲା। ଯେତେବେଲେ ଇ ସବୁ ଦୃଶ୍ୟ ରଙ୍ଗୀ ଦେଖଲା ଯେ ସେ ଚାଉଲ୍ ସବୁ ବରବାଦ ହେଇଯାଇଛେ, ସେ କାଣା କର୍ମି କାଣା ନାଇଁ ବଏଲା, ଆରୁ ବହୁତଟେ ଭାବି ଦେଇକିରି କାନ୍ଦି କାନ୍ଦିକିରି ସେହି ଜାଗାନ ଅଚେତ୍ ହେଇକିରି ଶୁଇ ପଡ଼ଲା। ଯେତେବେଲେ ରଙ୍ଗୀ ଅଚେତ୍ ଅବସ୍ଥା ହେଇକିରି କାଦୋ ସରସର ହେଇକିରି ସବୁ ଚାଉଲ୍‌କେ ବିଛି ଦେଇକିରି ସେହି ଜାଗାନ ପଡ଼ିଥିଲା, ଠିକ୍ ସେ ସମିଆକେ ଗୁଟେ ଦେବୀଟେ ସେନ ପ୍ରକଟ ହେଲେ ଆରୁ ରଙ୍ଗୀକେ କହେଲେ, "ରେ ରଙ୍ଗୀ, ଉଠ୍, ମୁଇଁ ତତେ ସାହା ହେଇଛେଁ। ଆଏଜ୍ ମୁଇଁ ତତେ ଯେନ୍ ବର୍ ଦେବାର୍‌କେ ଯାଉଛେଁ, ସେ ବର୍ ପାଏଲା ପରେ ତୁଇ ଆଉ କେଭେ ଭୁଖେ ନାଇଁ ମରୁ। ଖାଲି ଏତ୍କି ବିଶ୍ୱାସ ମୋର୍ ଉପରେ ରଖ୍, ଯେନ୍ କଥାମାନେ ମୁଇଁ ତତେ ହେନି କହେମି, ସେ କଥାମାନେ ତତେ ମାନବାର୍ ଅଛି। ଆଉ ସେ କଥା ମାନଲେ ତୁଇ ସବୁଦିନର୍ ଲାଗି ଧନବାନ୍ ହେଇଯିବୁ" ବଏଲେ। ଆରୁ ସେ ଦେବୀ ଜଣକ କହେଲେ, "ଇନୁ ସେ 5 କୋଶ ଦୂର୍ ତକ୍ ଚାଲି ଚାଲିକିରି ଯିବୁ। ଯେତେବେଲେ 5 କୋଶ ରାସ୍ତା ସରବା, ସେନ ଗୁଟେ ବାଲିକୁଦଟେ ଥିବା। ସେ ବାଲିକୁଦର୍ ଟିପି ଗୁଟେ ବୁଢ଼ା ନାଗସାପଟେ ଶୁଇଥିବା। ସେ ନାଗସାପକେ ଦେଖିକରି ତୁଇ ନାଇଁ ଡରବୁ। ସେ ନାଗସାପ ତତେ ଯେତେବେଲେ ଦେଖବା, ତାର୍ ତାର୍ ସେ ପଲେଇ ଯିବା। ଯେତେବେଲେ ସେ ନାଗସାପ ସେନୁ ପଲେଇ ଯିବା, ବାଲିକୁଦର୍ ଟିପି ଗୁଟେ ଜାଗାନୁ ସାପର ତଲେ ଯେନ୍ ଜିନିଷଟା ଥିବା, ସେ ଜିନିଷଟାକେ ଧରିକିରି ତୁଇ ତୋର୍ ଜହରି ପାଖକେ ଯିବୁ, ଆର୍ ସେହି ମୂଲ୍ୟବାନ ଜିନିଷକେ ଜହରିନ ବିକି ସାରଲା ପରେ ତୁଇ ଯେନ୍ ପଏସା ପାଏବୁ, ସେ ପଏସାନୁ ତୋର୍ ଘର୍ ସଂସାର ଚଲାବୁ" ବଏଲେ। ଇତାର୍ ପରେ କିଛି ସମିଆ ଗଲା, ରଙ୍ଗୀ ଅଚେତ୍ ଅବସ୍ଥାନୁ ଚେତା ପାଏଲା। ଯେନ୍ତା ଚେତା ପାଏଲା, ସେ ଦେବୀ ଆରୁ ସେ ଜାଗାନୁ ନାଇଁ ଥାଇ। ସେ ଦେବୀ ଯେନ୍ କଥାମାନେ କହିଥିଲେ, ସେ ଗୁଟେ ଗୁଟେ କରି ଅକ୍ଷରେ ଅକ୍ଷରେ ପାଲନ କରବାର୍ ଲାଗି ବାହାରି ପଡ଼ଲା। ସେନୁ ସେ 5 କୋଶ ଦୂରକେ ସେ ବାଲିକୁଦ ପାଖକେ ଗଲା। ବାଲିକୁଦର୍ ଉପରେ ଥାଏ ଗୁଟେ ବୁଢ଼ା ନାଗସାପ। ବୁଢ଼ା ନାଗସାପକେ ଯେନ୍ତା ଦେଖଲା, ଜୁହାରଟେ କଲା, ଆରୁ ସେହି ବାଲିକୁଦକେ ଚଢ଼ି ବସଲା। ଯେନ୍ତା ସେ ବାଲିକୁଦ ଟିପିକେ ଗଲା, ସେ ବୁଢ଼ା ନାଗସାପ ଆର୍ ସେନ ନାଇଁ ଥାଇ। ବୁଢ଼ା ନାଗସାପର ତଲେ ଯେନ୍ ମୂଲ୍ୟବାନ ଜିନିଷ୍ ଥିଲା, ସେଟାକେ ଧରିକିରି ଗଲା ଜହରି ପାଖେ। ଜହରିନୁ ସେଟାକେ ଭଞ୍ଜାଲା। ଜହରି ତାକେ ବହୁତ ମାତ୍ରାରେ ପଏସା ଦେଲା। ସେ ପଏସାକେ ଘରକେ ଆନିକିରି ତାର୍ କୁଟୁମ୍ ବାଟୁମ୍ ପୁଷଲା। ଆରୁ ସେଦିନୁ ସେ ତାଙ୍କର୍ ଗାଁର ସବୁନୁ ଜହ ଧନ୍ ଥିଲା ଲୋକ୍ ପାଲଟି ଗଲା। ତାର୍ ପରେ ବହୁତ ଭଲ୍ ଭାବେ ରଙ୍ଗୀ ଆର୍ ଛାଲୁ ନିଜର୍ ଘର୍ ସଂସାର ଦେଖିକରି ଆଗକେ ବଢ଼ୁଥିଲେ। ଯେତେବେଲେ ରଙ୍ଗୀ ଆର୍ ଛାଲୁର ଉପରକେ ଉଠବାର୍ ଇ ସବୁ ଜିନିଷ୍ ଗାଁର୍ ଲୋକ୍ ବାକ୍ ମାନେ ଦେଖଲେ, ସେମାନେ ଅହଙ୍କାରେ ହେଲେ। ଅହଙ୍କାରେ ହେଇକିରି ଇ କଥାଟା ଯାଇକିରି ସମ୍ବଲପୁରର ରଜା, ଅର୍ଥାତ୍ ହୁମାର ରାଜ୍ୟର ରଜା ବଳରାମ ଦେବଙ୍କୁ ସବୁ କଥା କହିଦେଲେ। ବଳରାମ ଦେବ ଭାବଲେ ଯେ ରଙ୍ଗୀ ଆର୍ ଛାଲୁ କୌଣସି ପାପ କାମ କରିକିରି ଇ ସବୁ ଧନ ଅର୍ଜନ କରିଛନ୍, ତାଙ୍କୁ ଯଥାଶୀଘ୍ର ବନ୍ଦୀରେ ବନ୍ଦୀ କରାଯାଉ ବଏଲେ। ସୈନ୍ୟମାନେ ରଙ୍ଗୀ ଆରକେ ନେଇକିରି ବନ୍ଦୀ ଭିତରେ ଭରିଦେଲେ। ଠିକ୍ ସେହି ଦିନର ରାତିର କଥା। ବଳରାମ ଦେବ ରାତିରଟା ଖାଇକିରି ଆରାମରେ ଶୁଇଥିଲେ। ରାତିର 4 ନମ୍ବର ପହରର କଥା। ଗୁଟେ ଦେବୀଟେ ତାଙ୍କର୍ ସପନନୁ ଆସଲେ ଆର୍ ତାଙ୍କୁ କହେଲେ, "ହେ ରାଜା ବଳରାମ ଦେବ, ତୁଇ ଯେନ୍ ରଙ୍ଗୀକେ ଆନିକରି ତୋର୍ ବନ୍ଦୀଶାଳାନ ବନ୍ଦୀ କରିକି ରଖିଛୁ, ହେ କୌଣସି ଦୋଷ ନାଇଁ କରି, ବରଂ ହେ ବିଚରି ମତେ ଭଲ୍ ଭାବେ ମାନଲା ବଲିକିରି ଆଜି ମୁଇଁ ତାହାକେ ସାହା ହେଇକିରି ତାହାକେ ହେ ବର୍ ଦେଇଛେଁ। ଯେନ୍ ବର୍ ପାଇକିରି କି ସେ ଆଜି ଏତେ ଧନବାନ ଆର୍ ବଳବାନ ହେଇପାରିଛେ। ତୁଇ ଯା, ମୋର୍ ଭକତକେ ତୋର୍ ବନ୍ଦୀ ଘରୁ ଫିଟେଇ ଦେବୁ।" ଏନ୍ତା କିଛି କଥା କହେଲେ ସେ ଦେବୀ। ଇତାର୍ ପରେ ରାଜାଙ୍କର୍ ସପନ ସରିଗଲା। ଝୁମରାନୁ ଉଠିକିରି ଯେତେବେଲେ ଚାରିଆଡ଼କେ ଦେଖଲେ, ତାଙ୍କର୍ ପାଖେ ଆଖେ ଆର୍ କିହେ ନାଇଁ ଥାଇ। ସେ ଯେନ୍ ଦେବୀ କହିଥିଲେ କେତେଟା କଥା, ସେଟାକେ ଅକ୍ଷରେ ଅକ୍ଷରେ ପାଳନ କରବାର୍ ଲାଗି ସଙ୍ଗେ ସଙ୍ଗେ ଚାଲି ଆଇଲେ ତାଙ୍କର୍ ବନ୍ଦୀଶାଳାକେ। ବନ୍ଦୀଶାଳାକେ ଆସିକିରି ଦେଖଲା ବେଲକେ ବନ୍ଦୀଶାଳାନୁ ଯେନ୍ ବନ୍ଦୀ ଘରେ ରଙ୍ଗୀକେ ବନ୍ଧା ହେଇଥିଲା, ସେ ଘରର୍ ତାଲା ଫିଟେଇ ଦିଆଯାଇଛି। ଅର୍ଥାତ୍ କିଏ ଗୁଟେ ସେ ବିରାଟ କାୟ ତାଲାକେ ଭାଙ୍ଗିକିରି ପକେଇ ଦେଇଛେ। କିନ୍ତୁ ସେନର୍ ସେ ଜଗୁଆଳ ମାନେ ନାଇଁ ଜାନି କି ରଙ୍ଗୀ ବି ନାଇଁ ଜାନି। ରାଜା ଦେଖିକିରି ଆଶ୍ଚର୍ଯ୍ୟ ହେଲେ, ଆର୍ ସେ ସେନ କିଛି କଥା ନାଇଁ ଭାବିକିରି ସଙ୍ଗେ ସଙ୍ଗେ ସସମ୍ମାନେ ରଙ୍ଗୀକେ ଧରିକିରି ତାଙ୍କର୍ ଗାଁକେ ନେଇକିରି ଛାଡ଼ି ଆଇଲେ। ଯେନ୍ତା ତାଙ୍କର୍ ଗାଁନୁ ରଙ୍ଗୀକେ ଛାଡ଼ିକିରି ଆଇଲେ, ରାଜା ତାଙ୍କର୍ ସବୁ ମନ୍ତ୍ରୀମଣ୍ଡଳ ସାଙ୍ଗେ ବସିକିରି ଟିକେ ଭାବବିହ୍ୱଳ ହେଲେ ଆରୁ ଭାବଲେ, ଆଏଜ୍ ରାତି ସପନେ ମୋର୍ ଯେନ୍ ଦେବୀ ଆସିଥିଲେ, ସେ ଦେବୀ ଜଣକ କିଏ ଆନ୍? କାଁ କରି ସେ ମୋର୍ ସପନେ ଆସିଥିଲେ? ଆର୍ କାଁ କରି ଇ ରଙ୍ଗୀକେ ସେ ସାହା ହେଇଛନ୍। ଇ ସବୁ କଥା ଭାବିକିରି ରାଜା ମନ୍ତ୍ରୀମଣ୍ଡଳକେ କହେଲେ, ସେ ଦେବୀଟା କିଏ ଅନ୍? କେନ୍ତା କିସ୍ମେ ରଙ୍ଗୀକେ ସାହା ହେଲେ? କାଁ କରି ମୋର୍ ସପନ୍ନ ସେ ଆସିକିରି ମତେ ଇ ସବୁ ବାକ୍ୟମାନେ କହିକିରି ଗଲେ? ଇତାର୍ ପରେ ଆର୍ ସେ କାଳ ବିଳମ୍ବ ନାଇଁ କରିକିରି ନିଜର୍ ମନ୍ତ୍ରୀ, ସେନାପତି ଆର୍ ସୈନ୍ୟ ଦଳକେ ଧରିକିରି ବାହାରି ପଡ଼ଲେ ଜଙ୍ଗଲ ଭିତରକେ। ଜଙ୍ଗଲକେ ଗଲା ବେଲକେ ସେ ମହାବଳ ବାଘ ଭଲିଆ କୁକୁର ପଡ଼ଦକୁ ନେଇଥିଲେ। ଯେତେବେଲେ ସେ ଜଙ୍ଗଲକେ ପହଞ୍ଚିଲେ, ସେନ ଗୁଟେ ସେ ଆଶ୍ଚର୍ଯ୍ୟକର ଗୁଟେ ଦୃଶ୍ୟଟେ ଦେଖବାର୍କେ ପାଇଲେ। ସେ କାଣା ଦେଖିଲେ ଯେ ସେ ଯେନ୍ ମହାବଳ ବାଘ ଭଲିଆ କୁକୁରମାନଙ୍କୁ ସେ ଜଙ୍ଗଲକେ ନେଇକିରି ସେ ଦେବୀଙ୍କର ସନ୍ଧାନ କରି ଯାଇଥିଲେ, ସେହି କୁକୁରମାନଙ୍କୁ ଜଙ୍ଗଲର ଛୋଟ ଛୋଟ ଛୁଆ ଛୁଆ ଠେକୁଆମାନେ ସେହି କୁକୁରମାନଙ୍କୁ ଦୌଡ଼ଉଛନ୍। ରାଜା ଯେତେବେଲେ ଇ ଦୃଶ୍ୟଟା ଦେଖିଲେ, ଆରେ ବାପରେ ବଏଲେ, ଏଡ଼କି ବଡ଼ ମହାବଳ କୁକୁର, ଆର୍ ଇ କୁକୁରମାନଙ୍କୁ ସାମାନ୍ୟ ଠେକୁଆ ଛୁଆମାନେ ଦୌଡ଼ଉଛନ୍, ଇଟା କେନ୍ତାକିରି ସମ୍ଭବ ହେବା ବଏଲେ। ଇ କଥାକେ ଭାବି ଭାବିକିରି ରାଜା ଗୁଟେ ଗଛ ତଲେ ଭାବବିହ୍ୱଳ ହେଇକିରି ଅଚେତ ଅବସ୍ଥାରେ ଶୁଇ ପଡ଼ଲେ। ଠିକ୍ ଇ ସମିଆକେ ସବୁଆଡ଼େ ଝିଲମିଲ ହେଇଗଲା। ରାଜା ଭାବବିହ୍ୱଳ ହେଇକିରି ଅଚେତ ଅବସ୍ଥାରେ ଥିଲା ବେଲକେ ତାଙ୍କର ସପନରେ ଆସଲେ ଗୁଟେ ଦେବୀଟେ। ଆର୍ ସେହି ସମିଆକେ ଅଚେତ ଅବସ୍ଥାରେ ରାଜା ଦେଖବାର୍କେ ପାଇଲେ ଯେ ମହାନଦୀର୍ ମଝି ଗୁଟେ କୁରିଆ ଘରଟେ ଅଛେ। ସେଇ କୁରିଆ ଘରେ ଘଣ୍ଟ ଶଙ୍ଖର ନାଦ ଶୁଭୁଛେ। କାଣା ଏ, କାଣା ନାଇଁ ବଏଲେ ରାଜା, ଆର୍ ସେ ଘର୍ ଭିତରକେ ପ୍ରବେଶ କଲେ। ଯେନ୍ତା ପ୍ରବେଶ କରମି ବଏଲେ ସେ ଘର୍ ଭିତରକେ, ଦେଖିଲେ ଯେ ସେନ ଗୁଟେ ଦେବୀଟେ ଆବିର୍ଭାବ ହେଇକିରି ଜଲି ଯାଉଛନ୍। ହେ ଦେବୀ, ତମେ କିଏ ଅ ଆର୍ କାଁ କରି ମୋର୍ ରାଜ୍ୟରେ ଇଟା ଆବିର୍ଭାବ ହେଇଛ ବଏଲେ। ଦେବୀ କହେଲେ, ମୁଇଁ ହଉଛେଁ ପ୍ରଭୁ ଶିବ ଶଙ୍କରଙ୍କର ଧର୍ମପତ୍ନୀ ପାର୍ବତୀ। ତୁମେ ମୋର୍ନୁ କାଣା ଜାନବାର୍କେ ଚାହୁଁଛ ଯେ ପଚର ବଏଲେ ରାଜାକେ। ରାଜା କହେଲେ, ହେ ଦେବୀ, ତୁମେ କାଁ କରି ମୋର୍ ରାଜ୍ୟରେ ଆବିର୍ଭାବ ହେଇଛ ବଏଲେ। ଠିକ୍ ସେ ସମିଆକେ ସେହି ଦେବୀ ଜଣକ କହେଲେ, ହେ ରାଜା ବଲରାମ ଦେବ, ଯଦି ତୁମେ ଜାନବାର୍କେ ଚାହୁଁଛ, ତାହେଲେ ଶୁନ ବଏଲେ। ଥରେ ପ୍ରଭୁ ଶିବଶଙ୍କର ଆର୍ ମୁଇଁ ପାର୍ବତୀ, ଆମେ ଥରେ ସ୍ୱର୍ଗ ଭ୍ରମଣରେ ଯାଇଥିଲୁ। ସରଗନ ବୁଲି ବୁଲିକିରି ସବୁ ଦେବାଦେବୀମାନଙ୍କର ସୁଖ ଦୁଃଖ ବୁଝୁଥିଲୁ। ସବୁ ଦେବାଦେବୀମାନେ ଆମକୁ ବଢ଼ିଆ ହିସାବେ ମେନ୍ ଦେନ୍ କରୁଥିଲେ। ସମସ୍ତେ ଆମକୁ ନିଜର ଇଷ୍ଟ ଦେବୀ, ଇଷ୍ଟ ଦେବତା ଭଲିଆ ଆମର୍ ପାଦେ ପୂଜା କରୁଥିଲେ। ଏନ୍ତା କିସ୍ମେ ଦିନେ ଇନ୍ଦ୍ର ରଜା ଆମର୍ ପାଖକେ ଆଇଲେ ଆର୍ ଆମକୁ ତାଙ୍କର୍ କୁଲୁଆ ହିସାବେ ତାଙ୍କର୍ ଘରକେ ଡାକଲେ। ତାଙ୍କର୍ ଘରକେ ଯେତେବେଲେ ଆମେ ଗଲୁ, ପ୍ରଭୁ ଶିବଶଙ୍କରଙ୍କୁ ନେଇକରି ଇନ୍ଦ୍ର ରଜା ତାଙ୍କର୍ ସିଂହାସନରେ ବସେଇଦେଲେ। ସିଂହାସନ ବସିକିରି ପ୍ରଭୁ ଶିବଶଙ୍କର କିଛି ଖାନା ପିନା ସାଙ୍ଗେ ମନୋରଞ୍ଜନ କାର୍ଯ୍ୟକ୍ରମର ମଜା ଉଠଉଥିଲେ। ଠିକ୍ ଇ ସମିଆକେ ଇନ୍ଦ୍ରଙ୍କ ସ୍ତ୍ରୀ ଅର୍ଥାତ୍ ଶଚୀ ସୁନାର ଥାଲିନ କେତେଟା ସ୍ୱର୍ଗର ପାରିଜାତ ଫୁଲ୍ ଆନିକିରି ମୋର୍ ଗଭାନ ଖୁଚିଦେଲେ। ମୁଇଁ ସେ ପାରିଜାତ ଫୁଲ୍କେ ଦେଖିକିରି ବହୁତ ଜୋର୍ ଉସତ୍ ହେଲି। ଏନ୍ତା କିସ୍ମେ ବହୁତ ସମୟ ଆମେ ସେନ ବିତାଲା ପରେ ଆମେ ଫେର୍ ଘେ ମର୍ତ୍ତ୍ୟମଣ୍ଡଳକେ ଫେରି ଆଇବାର୍ ଲାଗି ବାହାରି ପଡ଼ଲୁ। ବାଟେ ଆଇଲା ବେଲକେ କାଣା ହେଇଛେ, ପ୍ରଭୁ ଶିବଶଙ୍କର ମୋର୍ ଗଭାନ ଲାଗିଥିବାର ପାରିଜାତ ଫୁଲ୍କେ ଡଗୋ ଡଗୋ କରି ଦେଖୁଥିଲେ। ମୁଇଁ ପ୍ରଭୁ ଶିବଶଙ୍କରଙ୍କୁ କହେଲି, ହଏ ଗୋ, ଦେଖୁଛ, ମୋର୍ ଗଭାନ ଯେନ୍ ଲାଗିଛେ ସ୍ୱର୍ଗର ପାରିଜାତ ଫୁଲ୍, କେଡ଼େ ସୁନ୍ଦର ଦିଶୁଛେ ବଲିକିରି। ଯେତେବେଲେ ପ୍ରଭୁ ଶିବଶଙ୍କର ମୋର୍ ଗଭାର ପାରିଜାତ ଫୁଲ୍କେ ଦେଖଲେ, ସେ ଅଭିମାନ କଲେ। ଅଭିମାନ କରିକିରି ତାଙ୍କର୍ ମୁଡ଼ର ବାଲୁ କିଛିଟା ବାଲ୍ ଛିଣେଇ ଆନଲେ ଆର୍ ସେ ବାଲ୍କେ ଆଠ ଭାଗ କରିଦେଲେ। ଆଠ ଭାଗ କରିଦେଇକିରି ପୃଥିବୀ ପୃଷ୍ଠର ଆଠଟା ଜାଗାକେ ଫିକିଲେ। ଯେନ୍ ଯେନ୍ ଜାଗାମାନକୁ ସେ ବାଲ୍ ମାନେ ପଡ଼ଲା, ସେ ସେ ଜାଗାମାନକୁ ଶିବଲିଙ୍ଗ ମାନେ ପ୍ରକଟ ହେଲେ। ସେହି ଜାଗାମାନକୁ ଇହାନି ଅଷ୍ଟଶମ୍ଭୁ ବୋଲିକିରି କୁହାଯାଉଛି। ସେ ଜାଗାମାନଙ୍କର ନାଁ ହେଲା କେଦାରନାଥ, ନୀଲଜି, ଦେଗାଁ, ଗାୟସମା, ସରଣ୍ଡା, ସୁରନା, ମାନେଶ୍ୱର ଆରୁ ହୁମାନ ପଡ଼ିଥିଲା। ଯେତେବେଲେ ପ୍ରଭୁ ଶିବଶଙ୍କର ଏତ୍କିଟେ ରାଗ ହେଲେନ ବୋଲିକିରି ମୁଇଁ ଜାନଲି, କେନ୍ତା କିସ୍ମେ ଆର୍ ଗଭାନ ମୋର୍ ସେ ଫୁଲଟାକେ ଗୁଛମି। ଫୁଲଟାକେ ଘିଚି ଆନଲି ଆର୍ ସାତ ଭାଗ କରିନେଲି। ଆର୍ ସେ ସାତ ଭାଗକେ ପୃଥିବୀ ପୃଷ୍ଠର ସାତଟା ଜାଗାକେ ଫିକଲି। ସେ ସାତ ଖଣ୍ଡ ଫୁଲ ଆସିକିରି ପଶ୍ଚିମ ଓଡ଼ିଶାର ସାତଟା ଜାଗାନ ପଡ଼ଲା। ଯେନ୍ ଯେନ୍ ଜାଗାମାନକୁ ସେଇ ଫୁଲ ପଡ଼ଲା, ସେନ ସାତଟା ଦେବୀ ପ୍ରକଟ ହେଲେ। ଆର୍ ସେଥିର୍ ଭିତରୁ ଗୁଟେ ଦେବୀ ହଉଛେ ମୁଇଁ। ଯେତେବେଲେ ରାଜା ଏସବୁ କଥା ଶୁନଲେ, ସେ ତ ଆଶ୍ଚର୍ଯ୍ୟ ହେଇଗଲେ। ହେ ମା, ତମେ କିଏ? ତମର୍ ନାଁ କାଣା? ତମେ ଇନକି ଆସବାର୍ ଲାଗି ମୁଇଁ ଆଜି ଥଏନ୍ ହେଇଯାଇଛେଁ ବଏଲେ। ଠିକ୍ ଇ ସମିଆକେ ମା ସମଲେଇ କହେଲେ, ହେ ରାଜା, ମୁଇଁ ତୁମର୍ ଇନ ପ୍ରକଟ ହେଇଛେଁ, ଆର୍ ତୁମେ ମୋର୍ ଲାଗି ଗୁଟେ ମନ୍ଦିରଟେ ଇନ ନିର୍ମାଣ କରିଦେବ। ରାଜା କହେଲେ, ହେ ମା, ମନ୍ଦିର ତ ମୁଇଁ ନିର୍ମାଣ କରିଦେମି, ହେଲେ ମନ୍ଦିରେ ଆପଣଙ୍କର୍ ନାଁ କେନ୍ତା ରଖମି ଆର୍ ଆପଣଙ୍କୁ କେନ୍ ହିସାବେ ପୂଜା ପାଠ କରମି ଯେ, ସେଟା ତ ମତେ ଜନା ନାଇଁନ। ହେ ମା, ତୁମେ ମତେ ସେ ଜିନିଷଟା ବତେଇ ଦିଅ ବଏଲେ। ମା ସମଲେଇ କହେଲେ, ହେ ରାଜା, ମତେ ପୂଜା କରିକରି ସନ୍ତୁଷ୍ଟ କରବାର୍ ଲାଗି ତତେ ନୂଆ ଧାନର ଆବଶ୍ୟକତା ପଡ଼ବା, ଆର୍ ତୁଇ ନୂଆ ଧାନ ଖୁଜି ଆନବୁ ଆର୍ ମତେ ପୂଜା କରବୁ ବଏଲେ। ଇ ସମିଆକେ ରାଜା କହେଲେ, ହଏ ଗୋ ମା, ତମକୁ ତ ମୁଇଁ ପୂଜା କରମି, ହେଲେ ଇ ଭୁଦୋ ମାସେ ମୁଇଁ ଧାନଟା କେନ ପାଏମି ବଏଲେ। ଠିକ୍ ସେ ସମିଆକେ ମା ସମଲେଇ କହେଲେ, ହେ ରଜା, ତୁଇ ତୋର୍ ରାଜ୍ୟର ଉତ୍ତର ଦିଗକେ ଯିବୁ, ଉତ୍ତର ଦିଗେ ଧାନ ଫଲିଥିବା, ହେ ଧାନକେ ଆନବୁ ଆର୍ ମତେ ପୂଜା ଦେବୁ ବଏଲେ। ଆର୍ ଶୁନ୍, ମତେ ପୂଜା କରବାର୍ ଆଗରୁ ତୋର୍ ରାଜ୍ୟର ସବୁ ନାରୀମାନେ ହଲ୍‌ଦି ନୁ ଗାଧବେ ଆରୁ ମଇଲା ନୁ ମୁଡ୍ ଛଡ଼ାବେ, ନିଜର୍ ଘରକେ ଖର୍ସି ନୁ ଲିପିକରି ସବୁ ଧୁଆ ପୁଛା କରବେ, ଆର୍ ମତେ ସ୍ୱଚ୍ଛ ଆରୁ ଭଲ୍ ଭକ୍ତି ଭାବେ ମତେ ପୂଜା କରବେ। ଆରୁ ନୂଆ କରି ଚାଷ୍ ହେଇଥିବାର୍ ମତେ ଯେନ୍ ଚଢ଼େଇଥିବୁ ନୂଆକେ, ଅର୍ଥାତ୍ ନୂଆ ଧାନକେ ସମକୁ ଦେବୁ, ସେମାନେ ସମସ୍ତେ ସେଟାକେ ଖାଏବେ। ଆର୍ ସେ ଯେନ୍ ନୂଆ ଧାନକେ ସେମାନେ ଖାଏବେ, ସେଟାକେ ତୁଇ ନୂଆଖାଇ ବୋଲିକିରି କହେବୁ। ଆର୍ ଇ ପରବକେ ସମସ୍ତେ ନୂଆଖାଇ ହିସାବେ ମାନବେ ବଏଲେ। ଆରୁ ମତେ ଇନ ସଂଘରା ଲୋକମାନେ ପୂଜା କରବେ ବଏଲେ। ଯେହେତୁ ସଂଘରା ଲୋକମାନେ ପୂଜା କରବେ, ସେଥିର୍ ଲାଗି ମୋର୍ ନାଁ ଆଏଜଠାନୁ ସମଲେଇ ହେଲା। ଆର୍ ତୋର୍ ରାଜ୍ୟର ନାଁ, ମୋର୍ ନାଁ ସମଲେଇ ହିସାବେ ତୋର୍ ରାଜ୍ୟର ନାଁ ସମ୍ବଲପୁର ହେଲା ବଏଲେ। ଏତ୍କି କହିକରି ସେହି ଦେବୀ ସେ ଜାଗାନୁ ଉଭିଗଲେ। ସେଦିନୁ ସେ ଆଏଜ୍ ତକ୍ ମା ସମଲେଇ ସେହି ମହାନଦୀର୍ ଖଣି ସେମେଲ୍ ଗଛ ତଲେ ସବୁ ଭକତମାନଙ୍କର ସୁଖ ଦୁଃଖ ବୁଝୁଛନ୍। ଆର୍ ସେଦିନୁ ମା ସମଲେଇକେ ସମସ୍ତେ ନିଜର୍ ରାଜ୍ୟର ଇଷ୍ଟ ଦେବୀ ରୂପେ ପୂଜା କରସନ୍। ଆର୍ ସେଦିନୁ ସେ ଇ ପର୍ବ ଅର୍ଥାତ୍ ନୂଆଖାଇ ପର୍ବ ପାଳନ କରି ଆସୁଛୁଁ। ଇ ଭିଡ଼ିଓ ନ ଏତ୍କି। ଭିଡ଼ିଓ ଯଦି ଭଲ୍ ଲାଗଲା, ନିଶ୍ଚୟ ଜୟ ମା ସମଲେଇ ବୋଲିକିରି ନୂଆଖାଇ ଜୁହାରଟେ ଜଣାବେ। ରହୁଛେଁ ମୁଇଁ ପରମ ବ୍ରହ୍ମ। ନମସ୍କାର।